ଜୁହାର, ଜୟ ମା ସମଲେଇ। ଆଜି ଗୁଟେ ରେସିପିଟେ ବନାମା, ବହୁତ ବଢ଼ିଆ ରେସିପିଟେ, ଯେନ୍ଟା କି ଆପଣମାନଙ୍କର ସମସ୍ତଙ୍କର ପସନ୍ଦ, ଆଉ ଇଟା ସିଜନରେ ମିଲୁଛେ ବି। ସେ ରେସିପିଟା ହଉଛେ ସେମି, ଯେନ୍ଟା କି ଆମେ ଶିମ୍ବ ବଲସନ୍, ଆମର୍ ପଶ୍ଚିମ ଓଡ଼ିଆ ମାନେ ବଲସୁଁ ସେମି। ତାକେ କେତେ ପ୍ରକାର ତୁନ୍ ରାନ୍ଧସନ୍, କିନ୍ତୁ ଆଜି ମୁଇଁ ସେମି ତରକାରୀ ବନାମି, ଯେନ୍ଟା କି ସମସ୍ତେ ଘରେ ଘରେ ପୁରେ ପୁରେ ପସନ୍ଦ କରସନ୍ ଆଉ ଖାଏସନ୍। ଏଇଟା ଭାତେ ବି ଖାଇପାରବେ, ରୁଟିରେ ବି ଖାଇପାରବେ। ଦେଖୁନ୍, ଏନ୍ତା ଶିମ ତରକାରୀ ବନାବାର୍ ଲାଗି ହେଲେ ଆପଣମାନଙ୍କୁ କାକାଣା ଦରକାର ପଡ଼ସି ଆଉ କାକାଣା ନେଇକରି ସେମି ତରକାରୀ ବିଭିନ୍ନ ପ୍ରକାର ବନାସନ୍, କିନ୍ତୁ ଆଜି ଇ ଷ୍ଟାଇଲରେ ଥରେ ବନେଇକରି ଦେଶୀ ସେମି ଷ୍ଟାଇଲ, ପୁରା ବିଲକୁଲ ଦେଶୀ, କିଛି ବେଶୀ ମସଲା କିଛି ବେଶୀ ନି ପଡ଼ି, ସାଧାରଣ ଥି ବନେଇ ଦେଖୁନ୍ ଏନ୍ତା ଶିମ ତରକାରୀ। ଦେଖୁନ୍, ସେମି ବନାବାର୍ ଲାଗି ହେଲେ ଅଧା କେଜି ଉପରେ ଅଛେ ଏଟା ସେମି। ମୁଇଁ ତାକେ ପୁରା ଯେନ୍ ସାଇଡ୍ ସାଇଡ୍ରେ କାଟିଦେବେ ଟିକେ, ତାମାନେ ଘିଚିଦେବେ, ସେ ଯେନ୍ ବାହାରିସି ଯେ ତାର୍ ଜଟ୍ ବାଗିଟା, ତାକେ ଦୁଇ ଦୁଇ ପିସ୍ କରିଦେବେ। ଆଉ ଧୁଇ ଧୁଆ ଦେଖି ନାଇଁ ସଫା କରିଦେବେ। ତାପରେ ତାକେ କିନି ଗୁଟେ ଜାଗାରେ ରଖିଦେଇକରି କିନି ଇଟା ଗୁଟେ ମୁଇଁ ବେଙ୍ଗନ୍, ଇଟା ଅଧା କେଜି ଲଗଭଗ ହେବା ସେମି, ତାକେ କିନି ମୁଇଁ ବେଙ୍ଗନ୍ ଗୁଟେ ଫାଲେ ବାଗିର୍ ବେଙ୍ଗନ୍ ଦଉଛେଁ। ବେଶୀ ବେଙ୍ଗନ୍ ବି ନି ଦେବେ, ବେଶୀ ବେଙ୍ଗନ୍ ଦେଲେ ବେଙ୍ଗନ୍ ତୁନ୍ ବାଗିର୍ ହେଇଯିବା। ତାକେ ସେ ସେମିକେ ଲଟର୍ ପଟର୍ କରବାର୍ ଲାଗି ହେଲେ ତାକେ କିନି ବେଙ୍ଗନ୍ ଟିକେ ଦରକାର୍ ଏ। ଇଟା ଆଲୁ ବି ଇ ଜାଗାରେ ଦେଇପାରବେ, କିନ୍ତୁ ମୁଇଁ ଆଲୁ ନି ଦେଇ। ଆଉ ସେମି ଆଉ ବେଙ୍ଗନ୍ର ଯେନ୍ ମାନେ ବେଙ୍ଗନ୍ ନି ଖାନ୍, ଆଲୁ ଦେଇକରି ବି ବନେଇ ପାରବେ। ଆଉ ଭଲ୍ ଲାଗ୍ବା। ଦେଖୁନ୍, ଇଟା ବେଙ୍ଗନ୍କେ କାଟି ଛାଞ୍ଚି ଦେଲା ପରେ କିନି ବେଙ୍ଗନ୍ ଟିକେ ଦେଖିଦେବେ, କେନ୍ଟା କଣା ପୋକ୍ କାଣା ଥିସି ବଲେ ତାକେ କିନି ଭଲ୍ କରି କାଟିଦେବେ, ଛୋଟ୍ ଛୋଟ୍ ପିସ୍ କରି କାଟିଦେବେ, ମିଡ଼ିୟମ୍ ସାଇଜ୍ର, ଟିକେ ଛୋଟ୍ ନି କି ବଡ଼୍ ନି କାଟିକରି। ଦେଖୁନ୍, ଏଇଟା କେନ୍ତା ମୁଇଁ ପିସ୍ କାଟୁଛେଁ, ଏନ୍ତା ହିସାବେ ପିସ୍ଟା କାଟିଦେବେ। ଆଉ ଦେଖୁନ୍, ଆଉ ସେ ସେମି ଯେନ୍ ବାଛିକି ରଖିଥିବେ ନା ଆଜ୍ଞା, ଦୁଇ ଦୁଇ ପିସ୍ କରିଥିବେ, ସେଥି ଏକା ଦେଇଦେବେ। ଏକେ ସାଙ୍ଗେ ଦେଲେ ବି, ଅଲଗା ଅଲଗା ଦେଲେ ବି ଚଲବା, କିନ୍ତୁ ଏକେ ସାଙ୍ଗେ ମିଶେଇକରି ଦେଇଦେବେ। ଆଉ ଗୁଟେ ଜାଗାରେ ମୁଇଁ ଗୁଟେ କଢ଼େଇରେ ପାଏନ୍, ତାର୍ ମାନେ ଗିଲାସେ 1.5 ଗିଲାସ ବାଗି ଲଗଭଗ ଇଟା ବସେଇଦେଲି। କାଏଁଯେ ବେଶୀ ପାଏନ୍ ନି ବସାବେ, ବେଶୀ ପାଏନ୍ ଦେଇକରି ସିଝାଲେ ସେମିଟା ପାଏନ୍ଚିଆ ଲାଗ୍ସି। ସେଥିର୍ଲାଗି ତାର୍ ଯେତେ ତାର୍ ପରିମାଣ ଦେଖିକରି ଅନୁମାନରୁ ସେନ୍ତା ସିଝାବେ। ଆଉ ଏଥି ଟିକେ ନୁନ୍ ଚାମଚେ ଦେଇଦେବେ। ଦେଖୁନ୍, ପାଏନ୍ ଟିକେ ବସେଇଦେନି, ପାଏନ୍ ଟିକେ ବାଗି ତପିକରି ଫୁଟିଗଲା ବାଗିର୍ ହେଲେ ଇ ଜାଗାରେ ଆପଣମାନେ ନୁନ୍ ଟିକେ ଦେଇଦେବେ। ଆଉ ଯେନ୍ ସେମିକେ ଧୁଇଥିବେ, ଏ ଦେଖୁନ୍, ନୁନ୍ ଟିକେ ଦେଇଦେଲି। ବେଶୀ ନୁନ୍ ନାଇଁ ଦେବେ, ମସଲା କଷଲା ବେଲେ ବି ଟିକେ ଫେର୍ ଦେବେ, ସେଥିର୍ଲାଗି କମ୍, ତାମାନେ ଯେନ୍ତା ସେମିକେ ଭେଦବା ସେତ୍କି ଦେବେ। ତାପରେ ଦେଖୁନ୍, ଇଟା ମୁଇଁ ଯେନ୍ ସେମି ଆଉ ବେଙ୍ଗନ୍କେ ବାଛିଥିଲି, ତାକେ କାଟିଥିଲି, ଆଉ ଧୁଇ ଧୁଆ କରି ଥରେ ତ ଧୁଇ ଦେଇଥିଲି, ଆଉ ଗୁଟା ଥିଲା ବେଲେ ବି ଥରେ ଧୁଇଥିଲି, ଆଉ ଇଟା କିନି ପଛେ ଥରେ ବି ଧୁଇ ଦେଇଛେଁ। ଦେଖୁନ୍, କେତେ ମଞ୍ଜି ସର୍ ସର୍ ସେମି ଇଟା ହଉଛେ, ଏନ୍ତା ମଞ୍ଜି ସରସନ୍, ଛିଲକା କେନ କେନ୍ତା ଗୁଟେ ଗୁଟେ ଅଛେ। ଆଉ ଯେନ୍ ମାନେ ଛିଲକାର ପସନ୍ଦ କରସନ୍, କମ୍ ଛିଲକାର ବି ତାମାନେ ବନେଇ ପାରବେ, ବେଶୀ ଛିଲକାର ବି ବନେଇ ପାରବେ, ହେନ୍ତା କିଛି ନିନ। ଦେଖୁନ୍, ଏଟା ବସେଇ ଦେଲା, ସିଝେଇ ଦେଲା ପରେ ଏଟା ଜିରା ଆଉ ଶୁଖା ମିର୍ଚା ଦୁଇଟା କି ତିନିଟା ଆଉ ଅଦା ଖଣ୍ଡେ, ଏତ୍କି ନ ଇତାର୍ ମସଲା। ଆଉ ମେନ୍ଟା ହଉଛେ ଇତାର୍ ଧନିଆ ପତର୍, ଯେନ୍ଟା କି ତାର୍ ମାନେ ଧନିଆ ପତର୍ ଦେଇକରି ଇଟା ମସଲା ଟିକେ ବାଟବେ। ଦେଖୁନ୍, ଇ ସବୁ ଧନିଆ ପତର୍ ଯେନ୍ ଆଜିକାଲି ତ ଇହାଦେ ତ ଶୀତ୍ ସିଜନ୍ ଏ, ଧନିଆ ପତର୍ ତ ମିଲୁଛେ, ହେଲେ ଇଟା ଧନିଆ ପତର୍ ଟିକେ ବେଶୀ ଦେବେ। ଆଉ ସବୁକେ ଦେଖୁନ୍, ଇଟା ବାଟି ଦେବେ ଏନ୍ତା ସବୁକେ। ମୁଇଁ ଦେଖୁନ୍ କାକାଣା ଇଟା ଦେଲି, ଏଥି ଶୁଖା ମିର୍ଚା ଦୁଇ ତିନିଟା। ଯେନ୍ ମାନେ ଶୁଖା ମିର୍ଚା ନି ଖାନ୍, ତାର୍ ମଞ୍ଜିକେ ଖସରେଇ ଦେଇକରି ଛିଲକାକେ ଖାଲି ବାଟି ପାରବେ, ଯେନ୍ଟା କି ମିର୍ଚା ରାଗ୍ ନି କରେ। ଦେଖୁନ୍, ଇଟା ମୁଇଁ ଧନିଆ ପତର୍ ଆଉ ଶୁଖା ମିର୍ଚା ଆଉ ଅଦା ଖଣ୍ଡେ ଆଉ ଜିରା ଟିକେ ବାଗି, ବେଶୀ ମସଲା ନି ଦେବେ, ମସଲା ବେଶୀ ଦେଲେ ଭଲ୍ ନି ଲାଗେ। ଇଟା ବି ଲଗଭଗ ବିନା ମସଲାର ବଏଲେ ବି ଚଲବା ଗୁଟେ ହିସାବେ। ଟିକେ ବାଗି ମସଲା ବାଟିଦେବେ। ଦେଖୁନ୍, ଏତ୍କି ଅଦା ଖଣ୍ଡେ, ଅଧା କେଜି, ଆଉ ସେ ତାମାନେ ବେଙ୍ଗନ୍କେ ମିଶାଲେ କେତେ ହେଇଥିବା, ଲଗଭଗ 3 ପା ବାଗି ତରକାରୀ ହେବା। ଏତ୍କି କିନି, ଏତ୍କି ଥି ଏତ୍କି ଅଦା ଦେବେ। ଆଉ ସିଆଡ଼େ ନୁନ୍ ଦେଇକରି ଯେନ୍ ସିଝା ହେଇଛେ, ସେଟାକେ ଢାବ୍ନି ଢାବିକରି କରାହେଇଛେ। ଇଆଡ଼େ ମୁଇଁ ମସଲା ରେଡି କରିଛେଁ। ଦେଖୁନ୍, ଏନ୍ତା କରି ମସଲାଟା ତିଆର୍ କରବେ ଆଉ ପିସବେ। ମସଲାକେ ଟିକେ ଚିକନ୍ କରି ପିସିଦେବେ। ଦେଖୁନ୍, ଆଉ ସେମିଟା ମୋରଟା ଫୁଟିଗଲାନ ଇଆଡ଼େ। ଗରମ ପାଏନ୍ ତ ଦିଆ ହେଇଥିଲା, ସାଙ୍ଗେ ସାଙ୍ଗେ ସେମିଟା ଫୁଟିଗଲା। ଆଉ ଇଟା ଫଟାଫଟ୍ ବହୁତ ଜଲ୍ଦି ରାନ୍ଧିଦେବେ। ଆଉ ଇଟା ବହୁତ ଜଲ୍ଦି, ଆଉ ଇଟା ଗରମ ଗରମ ଖାଇଲେ ଆଉ ଭଲ୍ ଟେଷ୍ଟ ଲାଗ୍ସି। ଆଉ ଇ ଦେଖଲା ଭିତରେ ଆପଣମାନେ ମତେ ଇ ଚ୍ୟାନେଲ୍କେ ଲାଇକ୍ ଟିକେ କରିଦେବେ, ଲଡ୍ଡୁ ଗୋପାଲ ଚ୍ୟାନେଲ୍ ଏଇଟା, ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍, ସ୍କିପ୍ ନି କରିବେ, ସବୁ ଭଲ୍ କରି ଦେଖିବେ। ଭଲ୍ କରି ଦେଖିଲେ ଯାଇକି ସେମି ତୁନ୍ କେନ୍ତା ଲାଗ୍ସି, ଆଉ ଏନ୍ତା ବନେଇକରି ଖାଇ ଦେଖିବେ। ଅନେକ ପ୍ରକାର ତ ରାନ୍ଧିଛନ୍, ବହୁତ ପ୍ରକାର ବି ରନ୍ଧା ରନ୍ଧି କରସନ୍, କିନ୍ତୁ ଆଜି ଏନ୍ତା କରିକି ଥରେ ରାନ୍ଧିକରି ଖାଇକରି ଦେଖିବେ, ଦେଖୁନ୍ ବହୁତ ଟେଷ୍ଟି ଲାଗ୍ବା, ବୁଝିଲେ। ଆଉ ତାପରେ କିନି ଦେଖୁନ୍, ପାତଲଘଣ୍ଟା ଏଥି ସେମି ଯେତେବେଲେ ଦେବେ, ପାତଲଘଣ୍ଟାର ପରିମାଣ ଟିକେ ଏଥି ବେଶୀ ଲାଗ୍ସି, ଦୁଇଟାରୁ ତିନିଟା। ଆଉ ଯଦି ବି ଖଟା ଟିକେ କମ୍ ଖାଏସନ୍, ଦୁଇଟା ଦେଲେ ବି ଚଲବା। କିନ୍ତୁ ମୁଇଁ ଇ ଜାଗାରେ ତିନିଟା ପାତଲଘଣ୍ଟା ଦେଇଛେଁ, ତିନିଟା ପାତଲଘଣ୍ଟା ଦେଇଛେଁ। ଆଉ ସେମି ଦେଖୁନ୍, ଏଇଟା ମଞ୍ଜି ତ ସିଝିଗଲାନ, ବେଙ୍ଗନ୍ ବି ସିଝିଗଲାନ। ଆଉ ଦେଖୁନ୍, ଏନ୍ତା ସିଝିଗଲାନ। ଦାବି ଦେଲା ପରେ ଏଇଟା ବହୁତ ପୁରା ସମାନ ହିସାବେ ସିଝିଗଲା। ଯେତେବେଲେ ଗରମ ପାଏନ୍ ଫୁଟୁଥିବା ଦେବେ, ପାଏନ୍ଟା ଫୁଟଲା ପରେ ଦେବେ। ପାଏନ୍ଟା ଫୁଟଲା ପରେ ଦେଲେ ଆଉ ସେମି ନି ସିଝବାର୍ ସେଇଟା ନି ଥାଏ, ଚାନ୍ସ ନି ଥାଏ। ବଏଲେ ଏନ୍ତା ଏକା ସିଝି ଏକା ଯିବା। ଦେଖୁନ୍, ସିଝିଗଲା ପୁରା ବହୁତ ବଢ଼ିଆ ସେ ସିଝିଛେ ସମାନ ହିସାବେ। ଆଉ ସେ କଢ଼େଇକେ ମୁଇଁ ରୁକିଦେଲି, ଗୁଟେ ଖୁରି ଗୁଟେ ନ ରୁକିଦେଲି। ଆଉ ସେହି କଢ଼େଇ ଏକା ବସେଇଦେଲି। ଆଉ ସେ କଢ଼େଇକେ କିନି ଏଇଟା ପାଏନ୍ ଟିକେ ଧୋଇଦେଲେ, କାଣା କି ନାହେଲେ ପୁଡ଼ି ଯାଏସି କିନି। ଆଉ ସେ କଢ଼େଇରେ ଏକା ଇହାଛିନି ମସଲା କଷିଦେମା ଆଉ ତରକାରୀଟା ବନେଇଦେମା। ଦେଖୁନ୍, ସିଆଡ଼େ ମୁଇଁ ପାତଲଘଣ୍ଟା ତିନିଟା କାଟିକିରି ରଖିଦେଲି, ଏଇଟା ସେମି ସିଝେଇକିରି ରଖିଦେଲି। ଆଉ ତାପରେ ଦେଖୁନ୍, ଏଇଟା ସେଇ କଢ଼େଇକେ ଏକା ବସେଇଦେଲି। ଆଉ କଢ଼େଇରେ ଟିକେ କିନି, ଏଥି କିନି ତେଲ୍ ଟିକେ ଦେବେ। ଏଥି ଇ ସେମି ତରକାରୀରେ ତେଲ୍ ଟିକେ ଚାମଚେ ଅଧିକା ଦେବେ, କାଏଁ ହେଲା କି ଇଟା ସେମି ତରକାରୀ ବିନା ପିଆଜ ଲେସୁନ୍ରେ ବନା ହଉଛେ। ଏନ୍ତା ବିନା ପିଆଜ ଲେସୁନ୍ର ତରକାରୀ ସବୁବେଲେ, ପୂଜା ପାଠ୍, ପର୍ବପର୍ବାଣୀ କେନ୍ କାଣା କଲେ ବି ବନେଇ ପାରବେ। ଆଉ ଦେଖୁନ୍, ମୁଇଁ ସେମିର ଥରେ ଲେଥା ବି ତ ଦେଇଥିନି, ସେନ୍ତା ସେମିର ବିଭିନ୍ନ ପ୍ରକାର ତରକାରୀ କରସନ୍। କମେଣ୍ଟ କରବେ, ଯାଣା କମେଣ୍ଟ କରବେ, ମୁଇଁ ଆପଣମାନଙ୍କୁ ବନେଇକିରି ସେଇଟା ଦେମି। ଦେଖୁନ୍, ଇଟା କଢ଼େଇରେ ବସେଇ ଦେଲା ପରେ କିନି, ଏଥି କଢ଼େଇ ତାମାନେ ଶୁଖିଗଲା ପରେ, ତପିଗଲା ପରେ, ପାଏନ୍ଟା ଥିଲା ଶୁଖିଗଲା, ତାକେ ମୁଇଁ ଏଥି କିନି ତେଲ୍ 3ରୁ 4 ଚାମଚ ଖଣ୍ଡେ ଦେଇଦେନି। ବେଶୀ ବଏଲେ ହେନ୍ତେ ହି ବି ବେଶୀ ନି, ଯେତେ ରାନ୍ଧସନ୍ ଟିକେ କର 1 ଚାମଚ ଅଧିକା ଦେବେ, ଟେଷ୍ଟ ଲାଗ୍ବା ତରକାରୀଟା। ଆଉ ସେମି ତରକାରୀ ଦେଖୁନ୍, ରୁଟିରେ ବି ଖାଇଦେବେ, ଏଇଟା ଭାତରେ ବି ବହୁତ ଗରମ ଗରମ ଦେବେ, ଆଉ ଘରର ସମସ୍ତଙ୍କୁ, ଛୁଆମାନେ ଯଦି ବି ନି ଖାଉଥିବେ ବଏଲେ ଇ ତରକାରୀ ଖାଇବାର୍କେ ଦେବେ, ବହୁତ ଭଲ୍ ଲାଗ୍ସି ଦେଖୁନ୍। ଆଉ ଏଥି ଯେତେବେଲେ ତେଲ୍ଟା ଗରମ ହେଲା ପରେ କିନି ମୁଇଁ ଏଥି 1 ଚାମଚ ସୁର୍ସୋ ଦେଇଦେନି। ସୁର୍ସୋ କାଣା, ସୁର୍ସୋ ଫୁଟିଗଲେ, ଯେତେବେଲେ ତେଲ୍ ଦେଲା ପରେ ତ ସୁର୍ସୋ ଯେନ୍ତା କଲେ ଫୁଟାବେ। ଆଉ ପଞ୍ଚ ଫୁଟନ୍ ବି ଇ ଜାଗାରେ ଯେନ୍ମାନେ ଖାଏସନ୍, ପଞ୍ଚ ଫୁଟନ୍ ବି କି ଗୁଟା ଜିରା ବି ଦେଇପାରବେ, କିନ୍ତୁ ମୁଇଁ ତ ଜିରାକେ ବାଟିଛେଁ ସିଆଡ଼େ ବଏଲେ ଏଥି କିଛି ନି, ମୁଇଁ ସୁର୍ସୋ ଏକା ଖାଲି ଦେଇଛେଁ। ଏଥିରେ ଜିରା ବି ଫୁଟେଇ ପାରବେ, ପଞ୍ଚ ଫୁଟନ୍ ବି ଫୁଟେଇ ପାରବେ। ତାପରେ କିନି ଇ ଯେନ୍ ମସଲାଟା ବାଟିକି ରଖିଥିନି, ସେଟାକେ କିନି କଷିଦେମି। ଏଟାକେ ତାର୍ ମାନେ 5 ମିନିଟ୍ ତକ୍ ଟିକେ ହାଇ ଫ୍ଲେମ୍ କରିଦେବେ, ତାପରେ ସିମ୍ କରିଦେବେ, ଏନ୍ତା କରି କଷିଦେବେ। କଷିଦେଲା ପରେ କିନି ଏଇଟା ବହୁତ ବଢ଼ିଆ ହେବା। ଦେଖୁନ୍, ତେଲ୍ ଟିକେ ଅଧିକା ଅଛି ଯେ ଜନା ପଡ଼ି ଯାଉଛେ। ଦେଖୁନ୍, ଏନ୍ତା କରି କରିବେ। ଆଉ ଏଟାକେ ଦେଖୁନ୍, ଟିକେ ବାଇ କଷଲା ବାଇ କରିକି କଷିଦେବେ, କଷିଦେବେ, ଏନ୍ତା କରି କଷିଦେବେ। ଦେଖୁନ୍, ମୁଇଁ ଯେନ୍ତା କଷୁଛେଁ। ଆଉ ଏଟାକେ ହଲ୍ଦି ଟିକେ ପରେ ଦେବେ, ଟିକେ କଷଲା ପରେ, କାଣା କି ପୁଡ଼ି ଯାଏସି ମସଲା। ଯେତେବେଲେ କଷବେ, ହଲ୍ଦି ଟିକେ ପଛେ ଦେଲେ ମସଲାଟା ନି ପୁଡ଼େ। ଦେଖୁନ୍, ଏଇଟା ଟିକେ ବାଇ କଷି ହେଲା ପରେ କିନି ମୁଇଁ ଏଇଟା ହଲ୍ଦି ଆନିକରି ହଲ୍ଦି ଟିକେ ଚାମଚେ, ଛୋଟ୍ ଚାମଚରେ ଚାମଚେ କି 1.5 ଚାମଚ ହଲ୍ଦି ଏଇଟା ଦେଖୁନ୍ ଦେଇଦେବେ। ଏଥି ହଲ୍ଦିର ବେଶୀ ଦରକାର ବି ନି ପଡ଼େ। ଏନ୍ତି ହି ବି ଇ ତରକାରୀଟା ହଲ୍ଦିଆ ବେଶୀ ନି ହୁଏ, କଲର୍ ବେଶୀ ନି ହୁଏ। ହେନ୍ତା ଟିକେ ତାମାନେ ସେମି ତରକାରୀ ଏନ୍ତି ହି ସମସ୍ତଙ୍କର କଲର୍ ବେଶୀ ନି ହୁଏ। କଲର୍ ଯେନ୍ମାନେ ଦେସନ୍ ବଏଲେ କଲର୍ ହେବା, କିନ୍ତୁ ଇଟା କଲର୍ ନି ଦେଇକରି କଲେ ବି ଚଲବା। ଆଉ ଆପଣମାନଙ୍କର ଇଚ୍ଛା, କଲର୍ ଦେଇକରି କରବେ ବଏଲେ ବି ଚଲବା, ନିଜର ଇଚ୍ଛା ହିସାବେ। ଆଉ ଦେଖୁନ୍, ଆହୁରି ଟିକେ ନୁନ୍ ଟିକେ, ଫିର୍ ଟିକେ ଦେଇଦେବେ। ସିଝାଲା ବେଲେ ଟିକେ ଦେଇଥିଲି, ଟିକେ ଧ୍ୟାନ ଦେବେ, କମ୍ ନୁନ୍ ଟିକେ ଦେବେ। କାଏଁ କି ପାତଲଘଣ୍ଟା ଇନ ଦେମା କିନି, ପାତଲଘଣ୍ଟା ଦେବାର୍ ଲାଗି ବଏଲେ କିନି ଏଟାକେ ତାମାନେ ନୁନ୍ ଟିକେ ନି ଦେଲେ ପାତଲଘଣ୍ଟା କେନ୍ତା କରି ବିଲବା? ସେଥିର୍ ଲାଗି କିନି ମସଲା କଷଲା ବେଲେ ଆହୁରି ଟିକେ ଦେଇଦେବେ ନୁନ୍। ନୁନ୍ କଷିଦେଲା ପରେ କିନି ଦେଖୁନ୍, ଏଟା ପୁରା ବହୁତ ଶୁଖା କରି କଷିକିରି ଇ ମସଲାରୁ ତେଲଟା ଯେତେବେଲେ ଛାଡ଼ି ଯିବା କିନି, ସେତେବେଲେ ଏଇଟା ବହୁତ ଜଲ୍ଦି ହେଇଯାଏସି। ଆଉ ଏଟା କିନି ସେ ପାତଲଘଣ୍ଟା ଯେନ୍ ବାଟିଥିବେ, କାଟିଥିବେ କୁଟକୁଟି କରି, ପାତଲଘଣ୍ଟାକେ ଇ ଜାଗାରେ ଦେଇଦେବେ। ଦେଖୁନ୍, ଏଇଟା ମୁଇଁ ପାତଲଘଣ୍ଟା କାଟିଥିଲି, ତାପରେ ପାତଲଘଣ୍ଟାଟା ଦେଇଦେଲି। ପାତଲଘଣ୍ଟା ଦେଇକିରି ଫେର୍ ଟିକେ କଷିଦେବେ। ଆଉ ତାମାନେ ଯେନ୍ ଢାକନିକେ ଟିକେ ଡାବି ଦେବେ। ଡାବନି ଡାବି ଦେବେ ବେଲେ ଇଏ ସବୁ ନୁନ୍ ତ ପଡ଼ିଛେ, ମସଲା ତେଲ୍ ସବୁ ପଡ଼ିଛେ, ବେଲେ ପାତଲଘଣ୍ଟା ଯଦି ମୁଟା ଛିଲକା କି ପତଲା ଛିଲକା ଦୁଇଟା ଥିସି, ପତଲା ଛିଲକା ଏ ବେଲେ ତ ଡାବବାର୍ ନି ପଡ଼େ। ଆଉ ମୁଟା ଯଦି ଛିଲକାର ଥିସି, ପାତଲଘଣ୍ଟା ଦୁଇ ତିନି ପ୍ରକାର ଥିସି, ତ ଏଇଟା ଟିକେ ମୁଟା ଛିଲକାର ଏ, ସେ ନି ସିଝେ, ହେଥିଲାଗି ଟିକେ ମୁଇଁ ଡାବନିଟେ ଡାବି ଦେନି। ଏନ୍ତା ଡାବି ଦେବେ। ଆଉ ଦେଖୁନ୍, ସମସ୍ତଙ୍କୁ ଟିକେ ସେୟାର କରିଦେବେ ଇ ରେସିପିଟା। ବହୁତ ଭଲ୍ ରେସିପି ସେମି ତରକାରୀ। ଆଉ ଆମର୍ ଓଡ଼ିଆମାନଙ୍କର ଘରେ ଘରେ ପୁରେ ପୁରା ସମସ୍ତଙ୍କର ସେମି ପ୍ରାୟ ସବୁ ଇହାଛିନି ସେମିର ସିଜନ୍ ହେଇଛେ, ସେମି ତରକାରୀ ଦେଖୁନ୍, ଏନ୍ତା ବନେଇକରି ଖାଏବେ ଆଉ ବହୁତ ଭଲ୍ ଲାଗ୍ବା। ଦେଖୁନ୍, ଇଟା ଦେଖୁନ୍। ଆଉ ଇଟା ଆଉ ଥରେ ବି ମୁଇଁ ଡାଗନିକେ ଖୁଲିଦେଲି, ଆଉ ଟିକେ କାଣା କି ପୁଡ଼ି ଯିବା ମଝି ଟିକେ, ଯଦି ଧ୍ୟାନ୍ ନି ଦେବେ ବେଲେ। ତରକାରୀ ବନାବାର୍ ମସଲା ଯେତେବେଲେ ଦେଲେ ସବୁ ଯେକୌଣସି ତରକାରୀ କରବାର୍ ପୂର୍ବରୁ ଟିକେ ନି କଷୁଥିଲେ କିନି ପୁଡ଼ି ଯିବା, ସେଥିର୍ଲାଗି କିନି। ଦେଖୁନ୍, କେତେ ସୁନ୍ଦର୍ ହେଇଗଲାନ। ଆଉ ଇଟାକେ ଟିକେ ବାଗିର୍ ତାମାନେ ସେ ଯେନ୍ ଚାମୁଚ୍ କି ଡୁଆ ଯେନ୍ଥି ଆପଣମାନେ ଘାଣ୍ଟୁଥିବେ କିନି, ସେଟାକେ ଟିକେ ଏନ୍ତା କରି, ଇଟା ମୁଟା ପାତଲଘଣ୍ଟା ଏ ତ, ହେଥିର୍ଲାଗି କିନି ମୁଟା ପାତଲଘଣ୍ଟା ଟିକେ ଜଲ୍ଦି ନି ବିଲେ, ହେଥିର୍ଲାଗି ଟିକେ ଏନ୍ତା କରି ବିଲେଇ ଦେବେ ଦେଖୁନ୍। ଆଉ ସିଜନ୍‌ର ପାତଲଘଣ୍ଟା ପତଲା ଥିସି, ଇଟା ସେ ମୁଟା ପାତଲଘଣ୍ଟା ଟିକେ ନି ସିଝୁଥାଇ, ବୋଲେ ଡାବିନି ଡାବି ଦେଲେ, ନୁନ୍ ପକେଇଦେଲେ ଇଟା ଘାଏକେ ସିଝିଯିବା। ଦେଖୁନ୍, ଏନ୍ତା କରବେ। ଆଉ ସେମି ତୁନ୍‌କେ ଏନ୍ତା କରିକିରି ବନେଇକିରି ରାନ୍ଧବେ। ଦେଖୁନ୍, ଏଇଠି ଦେଖୁନ୍, ମୁଇଁ ତାମାନେ ଇଟା ମେଲ୍ଟ ହେଇଗଲା। ଦେଖୁନ୍, ସବୁ ଯେତେ ମସଲା ଥିଲା, ତାମାନେ ପାତଲଘଣ୍ଟା ଥିଲା, ନୁନ୍, ଯେତେ ଜିନିଷ୍ ଦେଇଥିଲି, ତେଲ୍, ଯାହା ମସଲା ସବୁ ଦିଆ ହେଇଥିଲା। ଇଟାକେ ସିମ୍‌ରେ ଇଟା କରୁଛେଁ ବୋଲି ଟିକେ ଟାଇମ୍ ଲାଗୁଛେ, ଆଉ ହାଇ କରିଦେଲେ ପୁଡ଼ିଯିବା। ଦେଖୁନ୍, ଆଉ ଦେଖୁନ୍, ଇଟାର୍ ଯେନ୍ ସେମି ସିଝେଇଛେଁ, ଇଆଡ଼େ ତରକାରୀଟା ଅଧା, ତାମାନେ 50% ତରକାରୀ ହେଇଗଲାନ ଇଟା। ତାମାନେ ମସଲା କଷିଦେଲେ ସିଆଡ଼େ ସିଝା ହେଇଛେ, ଆଉ ଆମର୍ ଦେଶୀ ଷ୍ଟାଇଲ୍‌ର ଏ, ହେଥିର୍ ଲାଗି ବୋଲିକିରି ବେଶୀ କିଛି ନି କରବାର୍ ପଡ଼ବା। ସିଝାଲା ତରକାରୀ ହେଲା ମାନେ ଇଟା ଦେଶୀ ଷ୍ଟାଇଲ୍‌ର, ଏଥି କିଛି ବେଶୀ ତାମାନେ ଗରମ ମସଲା ନି ପଡ଼ବାର୍ କି କିଛି ନି ପଡ଼ବାର୍। ଖାଲି ତିନ୍ ଚାରିଟା ଜିନିଷ୍‌କେ ନେଇକରି, ଯେନ୍ଟା ମୁଁ ଆପଣମାନଙ୍କୁ ଦେଖେଇଛେଁ, ସେ ତିନ୍ ଚାରିଟା ଜିନିଷ୍‌କେ ନେଇକରି କିନି ସେମି ତରକାରୀ। ଆଉ ବେଶୀ କିଛି ନି ପଡ଼େ, ସେଥିର୍ ଲାଗି ବୋଲିକିରି ଆପଣମାନେ ଶରୀର୍ ଲାଗି ଇଟା ବଢ଼ିଆ ଏ। ଆଉ ଇଟା ହଉଛେ ସବୁବେଲେ ନି ମିଲେ, ସିଜନ୍ ଟାଇମ୍ ମାନକେ ମିଲସି, ଆଉ ଖାଇଲେ ବି କିଛି କ୍ଷତିକାରକ ନି କରେ। ଆଉ ବେଶୀ ମସଲା ବାଟିକରି ଦେଇଦେବେ, ଟିକେ ତରକାରୀ ଖେଇ ନି ଥିବେ ନ, ମୁହୁଁଟା ମୁହୁଁ ମାରିଦେସି ବୋଇଲେ ଖେଇ ନି ହୁଏ। ହେଥିର୍ ଲାଗି ଆମେ ଏନ୍ତା ତରକାରୀ କରସୁଁ। ଆପଣମାନେ କେନ୍ତା ତରକାରୀ କରସନ୍, ମତେ କିନି କମେଣ୍ଟ ମାଧ୍ୟମରେ କହେବେ, ଆମେ ଏନ୍ତା କରସୁଁ ବୋଲିକିରି ବତେଇଦେବେ। ଆଉ ଦେଖୁନ୍, ଇଟା ହେଲା ପରେ, ମସଲାଟା ଯଦି କଷି ହେଲା ପରେ, ମୁଇଁ ଯେନ୍ ସିଝା ହେଇଥିଲା, ହଁ, ଆଉ ଗୁଟେ କାମ୍‌କେ, ସେ ସିଝେଇଥିବେ ଯେ ପାଏନ୍‌କେ ନି ପକାବେ। ପାଏନ୍‌କେ ନି ପକାବେ, କାଣା କି ପାଏନ୍ ପକେଇଦେଲେ କିନି ସେ ନୁନ୍ ଦେଇଥିବେ ସବୁ, ସେ ହିସାବେ ହେଥିଲେ କମ୍ ପାଏନ୍ ଷ୍ଟାର୍ଟିଂରୁ ଦେଇଥିବେ। ଦେଖୁନ୍, ଏନ୍ତା ସିଝିଥିଲା, ସବୁ ସିଝିଲା ସହିତ ମୁଇଁ ଯେନ୍ ରଖିଥିନି ସିଝଲାଟାକେ ସବୁ, ସେ ଯେନ୍ ପରିବା ରଖିଥିନି ଯେ ସେମିଟା ଆଉ ବାଇଗଣଟା ଇଥି ଦେଇଦେଲି। ଦେଖୁନ୍, ପାଏନ୍ ସହିତ ଦେଇଦେଲି। ଏନ୍ତା ଦେବେ। ପାଏନ୍‌ଟା ଯଦି ବି ନିଥରେଇ ଦେବେ ବୋଇଲେ ଫେର୍ ଆପଣମାନଙ୍କୁ ଆହୁରି ପାଏନ୍ ଅଧିକା ନୁନ୍ ଟିକେ ଦେବାର୍ ପଡ଼ବା। ହେଥିର୍ ଲାଗି କିନି ଇଟା ନୁନ୍ ଦେଇକିରି ଏକା ସିଝେଇଥିସି। ଆଉ ପହେଲା ତ ଧନିଆ ପତର୍ ଟିକେ ବାଟିଥିଲେ, ତାପରେ କିନି ଇହାଚିନି ଧନିଆ ପତର୍‌ର ସିଜନ୍ ଏ, ବହୁତ୍ ଧନିଆ ପତର୍ ମିଲୁଛେ, ବେଲେ କିନି ଇଟା ଧନିଆ ପତର୍ ସେମିରେ ଏକା, ସେମିର ହଉଛି ମେନ୍ ଜିନିଷ୍ ହଉଛି ଧନିଆ ପତର୍, ଯେନ୍ଟା କି ତାମାନେ ଭଲ୍ ଲାଗ୍ସି। ଖାଲି ଧନିଆ ପତର୍ ବେଶୀ ଦେଲେ ଯାଇକିରି ସେମି ଜହ ଭଲ୍ ଲାଗ୍ସି। ସେମି ତୁନ୍‌ର ମେନ୍ ଜିନିଷ୍ ହଉଛେ ସବୁରୁ ଧନିଆ ପତର୍। ଦେଖୁନ୍, ଧନିଆ ପତର୍ ମୁଇଁ ଥରେ ବାଟିଥିଲି, ଫିର୍ ଆହୁରି ଇଟା ଟିକେ ଫେର୍ ଘାଏ କାଟିଦେଲି। ଆଉ ଦେଖୁନ୍, ଇଟା ଟିକେ କଷିଦେଲା ପରେ ଡାବି ଦେବେ ଟିକେ ବାଇ। ଆଉ ଦେଖୁନ୍, ଇଟା ଫେର୍ ଘାଏ କିନି ଦେଇଦେବେ ଧନିଆ ପତର୍‌କେ। ଆଉ ମୋର୍ ସେମି ତରକାରୀଟା ହେଇଗଲା। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ସ୍ୱାଦିଷ୍ଟ ସେମି ତରକାରୀ। ଆଉ ଥରେ ନିଶ୍ଚୟ ଆପଣମାନେ ବନାବେ, ଆଉ ନିଶ୍ଚୟ ନିଶ୍ଚୟ ଥରେ ବନେଇକରି କହେବେ, ଆଉ କମେଣ୍ଟ ତ ନିଶ୍ଚୟ କରବେ। ଆଉ ଦେଖୁନ୍, ଆଉ ଏଇଟା ମୁଇଁ ପ୍ଲେଟ୍ ଗୁଟେରେ ଆନିକରି ବାଢ଼ିଦେନି। ଦେଖୁନ୍, କେତେ ଭଲ୍ ହେଲା। ସବୁ ଛିଲକା ବି ସବୁ ଭଲ୍ ଅଛି, ସବୁ ସେ ସମାନ ହିସାବେ ସିଝିଛେ, ଆଉ ଟେଷ୍ଟି ବି ବହୁତ ଭଲ୍ ଲାଗ୍ବା। ଦେଖୁନ୍, ଏନ୍ତା ତରକାରୀ ବନେଇକରି ନିଜର୍ ପରିବାରକେ ଦେବେ ଆଉ ଖୁସିରେ ଖାଏବେ। ଆଉ।